ତମର ମେହନତ ଲାଗି ଆମେ କରିଦେଲୁ। Hey guys, welcome back to my new vlog. ତ କେନ୍ତା ଅଛ? I Hope ସବ୍ ଭଲ୍ ଥିବ। ନାଇଁ। ତ ମୁଇଁ ବି ମସ୍ତ ଅଛେ। ତ ତୁଇ କେନ୍ତା ଅଛୁ ଗୋ ପାର୍ରି? ଭଲ୍ ଅଛେ। ଭଲ୍ ଅଛେ ସେ ବି। ତ ଗାଇସ୍, ଆଜିକା ବହୁତ ବଡ଼ ଖୁସିର ଦିନ। କାଏଁ ଯେ କି ଆଜିକା ଆମର୍ ଘରେ ବୋର୍ କୁଡ଼ାମୁ ବୋର୍, ତ ଗାଧବାର୍ ଲାଗି ବହୁତ ଅସୁବିଧା ହଉଥିଲା, ସେଥିର୍ଲାଗି ବୋର୍ କୁଡ଼ାମୁ, ବହୁତ ଖୁସ୍ ଲାଗୁଛେ। ତ ଗାଇସ୍, ତ ଷ୍ଟାର୍ଟ କରବାର୍ କାଜେ ଗଲେ ନା ମସିନ୍, ତ ଦେଖି ପାରୁଥିବ। ଆର୍ ଇଟା ଆମର୍ ଦର୍ଶକ ବନ୍ଧୁ ମାନେ। ତ ଷ୍ଟାର୍ଟ କରୁନ୍ ଆର୍ ଦେଖୁନ୍ କେତେ ଫୁଟ୍ ଥି ପାଏନ୍ ବାହାରୁଛେ। ଯେନ୍ ପ୍ରକାର ହାୱା ଦଉଥିଲା ଯେ ପୁରା ପାଗଲ ହେଇଯିବ, ପୁରା ବହୁତ ହାୱା ଦଉଥିଲା ଯେ ପୁରା ଧୁଇଲ୍ ଧୁଲା ପୁରା ସବକର୍ ଘର୍ ଦୁଆର୍ କାନେ ନାଖେ ସବୁ ଢୁକି ଯାଉଥିଲା। ଧୁଇଲ୍ ଯେନ୍ ପ୍ରକାର ଦଉଥିଲା ଯେ। ତ ଗାଇସ୍, ଫାଇନାଲି ପାଏନ୍ ବାହାରିବାଟା ଷ୍ଟାର୍ଟ ହେଇଗଲା ନା। 40 ଫୁଟ୍ ନୁ ପାଏନ୍ ଦେଇ ବସଲା ନା, ବହୁତ ଖୁସ୍ ଲାଗୁଛେ। ଆର୍ ତମେମାନେ ତ ଜାନିଥିବ ଖରା ମାସେ କେତେ ଅସୁବିଧା ହେସି ପାଏନ୍ ଲାଗି। ତ ଇଟା 180 କୁଡ଼ାବାର୍ ପ୍ଲାନ୍ ଅଛେ, 200 କୁଡ଼ାଲେ ବି ଭଲ୍। ତ ବହୁତ ଖୁସ୍ ଲାଗୁଛେ ଗାଇସ୍। ତ ଗାଇସ୍, ଫାଇନାଲି ପୁରା ଗଦଗଦେ କରି ପାଏନ୍ ବାହାରିଗଲା। 180 ଥି ପାଏନ୍ ପୁରା ବହୁତ ସ୍ପିଡ୍ ବାହାରୁଥିଲା। ହେଥିର୍ଲାଗି ଇ ଯେନ୍ ମେସିନ୍ ବାଲେ କହୁଥିଲେ 180 କୁଡ଼ା ହାନା, ଆର୍ ବହୁତ କୁଡ଼ାଲେ ଇଟା ଢସ୍କି ଢୁସ୍କା ଯିବା ବୋଲୁଥିଲେ। ଲେକିନ୍ ମତେ ଡାଉଟ୍ ଲାଗ୍ସି, ମନକର୍ ମେସିନ୍ ଏଖା 180 ତକ୍ ଭେଲ୍ କୁଡ଼ସି। ତ ବହୁତ ଖୁସ୍ ଲାଗୁଛେ ଗାଇସ୍। 3 ଦିନ୍ ପରେ ଆମେ ମଟର୍ ଘିନି ଆସିଛୁଁ। ଇଟା 5-6 ହଜାର୍ ନୁ ଷ୍ଟାର୍ଟିଂ ଅଛେ ମଟର୍ ମାନେ। ତ ଦେଖିକରି ଘିନବ ତମେ, ବହୁତ ଚୁନା ଲଗାସନ୍ ଇ ମଟର୍ ବାଲେ। ଯେନ୍ ଜାନଲା ଲୋକ୍ ଗୁଟେକେ ନେଇକରି ଯିବ, କେତେ କେତେର ମଟର୍ ମିଲସି ଯେ। ତ ଇଟା ଆମେ 10 ହଜାର୍ ମଟର୍, ରେଟ୍ କମାନୁ 11,000 ବୋଲୁଥିଲା। ତ ଗାଇସ୍, ଆଜି ହଉଛେ ତାର୍ ନେକ୍ସଟ ଡେର ତାର୍ ନେକ୍ସଟ ଡେ। ଆଜିକା ଫିଟିଂ କରୁଛୁଁ ସବୁ। କେନ୍ତା ଲାଗୁଛେ ଫପଲା ଭାଇ? ଭଲ୍ ଲାଗୁଛେ। ନା, ସବୁ ମେସିନ୍ ମାନେ ଥୁଆ ଗଲା। ଦେଖ, ଇଟାକେ ମଟର୍ କୁହାଯାଏସି। ଆର୍ ଗୁଟେ ଆରେ ଚାଲୁ କରବାଟା। ଆର୍ ଗୁଟେ କେ ହେଇଗଲା ଯେ ଇଟା ଚାଲୁ କରବାଟା। ଚାଲୁ କରବାଟା ଆମର। ତ ଗାଇସ୍, ଫାଇନାଲି ସବୁ ଫିଟିଂ ହେଇଗଲା। ମେହନତ ଲାଗି ଆମେ କରିଦେଲୁ। ଗାଇସ୍, ବହୁତ ଖୁସି ଲାଗୁଛି, ପାଏନ୍ ଆସିଗଲା, ପୁରା ମସ୍ତ ଲାଗୁଛି। ଇହାଦେ ଗାଧମା ନା ଧୁରକୁଟା, ଆର୍ ଯେନ୍ ମାନେ ବି ଗାଧବ ବେଲେ ଆସବ, ଖରା ମାସ୍ ଥି କେନ୍ତା ଗାଧୁଛନ୍ ଦେଖ ଇଟା। ତ ଗାଇସ୍, ବହୁତ ବହୁତ ଭଲ୍ ଲାଗଲା। ତ ଭିଡ଼ିଓ ଏତେ ଥିଲା, ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ like, comment, share and subscribe କରବାରଟା ନି ଭୁଲବ। ଫେର୍ ଥରେ ଭେଟ୍ ପଡ଼ମା ଫେର୍ ଗୁଟେ ନୂଆ ବ୍ଲଗ୍ ଥି। तब तक के लिए take care, bye bye, love you all.